ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଗୋଟେ ସିମ୍ପଲ୍ ମେକଅପ୍ ଲୁକ୍ କ୍ରିଏଟ୍ କରିଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଆଉ ମୁଇଁ ଇଟା ରାକ୍ଷୀ ପୂର୍ଣ୍ଣିମା ଲାଗି କରୁଛେଁ। ରାକ୍ଷୀ ପୂର୍ଣ୍ଣିମା ଆସୁଛେ, ସୋ ଇଥିଲାଗି କରିଛେଁ। ଆପଣମାନେ ଚାହିଁବେ କେନ୍ସି ବି ଓକେଜନ୍ରେ କରିପାରବେ। ଚାଲୁନ୍, ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ହେୟାର୍କେ ଟାଇ କରିଦେଇଛେଁ। ଦେନ୍ ମୁଇଁ ଫେସ୍ ୱାଶ୍ କରିକି ଆସିଥିଲି। ମୁଇଁ ଏଛେନ୍ ୟୁଜ୍ କରମି କୁକୁମ୍ବର ଟୋନର୍, ଯେନ୍ଟାକି ଆମର୍ ଫେସ୍ରେ ମିନିମାଇଜ୍ କରସି ପୋର୍ସକେ। ମୁଇଁ ୟୁଜ୍ କରୁଛେଁ ମୋର୍ favourite moisturizer Pond's Super Light Gel। Moisturizer ଆପଣଙ୍କର ଫେସ୍ରେ ପ୍ରାଇମର୍ର ବି କାମ୍ କରବା। ଦେନ୍ ମୁଇଁ ୟୁଜ୍ କରମି ପଣ୍ଡ୍ସ ବିବି କ୍ରିମ୍। ଅରିଜିନାଲ୍ ସେଡ୍ ଅଛେ ମୋର୍। ଏଥିରେ ଯୁଡ଼େ ସେଡ୍ ଆଏସି, ଗୁଟେ ମିଡ଼ିୟମ୍ ସେଡ୍, ମୋର୍ ଅରିଜିନାଲ୍ ସେଡ୍ ଅଛେ। Instant spot coverage plus natural glow provide କରସି, SPF 30 ଅଛେ। ଆପଣଙ୍କୁ ଏଇଟା ଲଗାଲେ ସନସ୍କ୍ରିନ୍ ଲଗାବାର ଜରୁରତ ନାଇଁନ। ମୁଇଁ ବ୍ଲେଣ୍ଡର ନେଇଛେ, ଟିକେ ପାନିରେ ସୋକ୍ କରିଦେଇଛେଁ। ସୋକ୍ କରିକି ପୁରା ପାନି ସବୁ ବାହାର କରିଦେବେ, ଏମିତି ପୁସ୍ କରିକି। ତା ବ୍ଲେଣ୍ଡରରେ ବି ନେଇପାରବେ, ବଟ୍ ଏନ୍ତେ ନେଲେ ଟିକେ ଭଲ୍ ହେସି ବ୍ଲେଣ୍ଡ କରି। ଆଉ ଆପଣ ଚାହିଁବେ ତ କେନ୍ସି ବ୍ରସ୍ରେ ବି ବ୍ଲେଣ୍ଡ କରିପାରବେ। ମୁଇଁ ଲିପ୍ ବାମ୍ଟା ଲଗେଇ ଦେଇছি, ଯେନ୍ଟାକି ଲିପ୍ରେ ନାଇଁ ଲଗା, ଡ୍ରାଏ ନାଇଁ ହେବା। ମୁଇଁ ଇନୁ ଭେସଲିନ୍ର ଲିପ୍ କେୟାର ଲଗଉଛେଁ, ଏଲୋଭେରା ବାଲା। ଦେନ୍ ଆପଣ ବ୍ଲେଣ୍ଡ କରିଦେବେ। ମୁଇଁ ବ୍ଲେଣ୍ଡ କରି ସାରିଲିନ। ଯେଟା ଟିକେ କ୍ରିମି ଆଉ ଲିକ୍ୱିଡ଼ କନସିଷ୍ଟେନ୍ସିରେ ଥିସି, ତ ତାକେ ମ୍ୟାଟ୍ କରବାର୍ ଲାଗି ମୁଇଁ ୟୁଜ୍ କରୁଛେଁ ମେବଲିନ୍ର ଫିଟ୍ ମି କମ୍ପାକ୍ଟ ପାଉଡ଼ର, ବ୍ରସ୍ରେ ୟୁଜ୍ କରସି। ଏକ୍ସଟ୍ରା ପଫ୍ ଦିଆହେଇଛେ, ଲେକିନ୍ ମୁଇଁ ବ୍ରସ୍ରେ ୟୁଜ୍ କରସି। ମତେ ବ୍ରସ୍ରେ ହିଁ ବେଶୀ ଭଲ୍ ଲାଗ୍ସି ୟୁଜ୍ କରବାର୍କେ। SFR Color Beauty eyeshadow use କରୁଛେଁ। ଇ ଆଇସ୍ୟାଡୋଟା ମୁଇଁ, ମୋର୍ ଗୁଟେ ଇନଷ୍ଟାଗ୍ରାମ ଷ୍ଟୋର୍ ଅଛେ, ମୁଇଁ ସେଥିରୁ ହିଁ ନେଇଛେଁ। ମୁଇଁ ବାହାରୁ କେନ୍ସି ମାର୍କେଟରୁ ପରଚେସ୍ ନାଇଁ କରି ଇଟା। ଇ ସେଡ୍ରେ ମୁଇଁ ମୋର୍ ଆଇଲିଡ୍କେ ଫିଲ୍ କରମି। I corner ତକ୍ ଫିଲ୍ କରମି। ସିମରି ବ୍ଲାକ୍ ସେଡ୍ ନଉଛେଁ, ବ୍ଲାକ୍ ସ୍ମୋକି I ଟାଇପ୍ର କରବାର୍ ଲାଗି। ଆମେ ପୁରା ଆଇଲିଡ୍ରେ ହିଁ ଫିଲ୍ କରମି ଏଇଟା। ସେହି ବ୍ରସ୍ରେ ଭଲ୍ କରି ଟିକେ ବ୍ଲେଣ୍ଡ କରିଦେମି, ଯେନ୍ଥିଲାଗି କି ଲୁକ୍ ଟିକେ ଆଉ ଟିକେ ଭଲ୍ ଆସ୍ବା। ଦେନ୍ ଯେନ୍ ଲିଡ୍କେ ନେଇଥିଲି ସେଡ୍, ସେଟା ଫେର୍ ଉପରେ ଟିକେ କ୍ରିଏଟ୍ କରିଦେମି, ସେଥିର୍ ଲାଗି ସେଟା ଫିଲ୍ କରିଦେମି। ଆଇବ୍ରୋକେ ଫିଲ୍ କରବାର୍ ଲାଗି ମୁଇଁ ମେବଲିନ୍ର ଦ ନ୍ୟୁଡ୍ ଆଇସ୍ୟାଡୋ ନେଇଛେଁ। ଆଇସ୍ୟାଡୋର ମୁଇଁ ଇ ସେଡ୍କେ ବ୍ଲେଣ୍ଡ କରମି ଆଇବ୍ରୋରେ। ଫିଲ୍ କରି ସାରିଲା ପରେ ସ୍ପୁଲିରେ ତାକେ ଭଲ୍ କରି ସେଟ୍ କରିଦେମି। ବ୍ଲାକ୍ କଲର୍ ଆଇସ୍ୟାଡୋ ଲଗେଇଛେଁ, ସୋ ଆଇଲାଇନର୍ ନାଇଁ ଲଗାବା। ମୁଇଁ ମେବଲିନ୍ର ହାଇପର କର୍ଲ ମସ୍କାରା ନେଇଛେଁ। ଏଟା ୱାଟରପ୍ରୁଫ୍ ମସ୍କାରା ଏ। ନେଇକରି ମୁଇଁ ଆଉ ଟିକେ, ସେହି କମ୍ପାକ୍ଟ ନେଇଛେଁ, କମ୍ପାକ୍ଟ ନେଇକରି ଆଉ ଟିକେ ମୁଇଁ ଲେକ୍ମିର କାଜଲ ନେଇଛେଁ, ଆଇକୋନିକ୍ ବ୍ଲାକ୍ କାଜଲ। ଏହି ମସ୍କାରା ନେଇକରି, ଯେନ୍ଥିଲାଗି କି ଆଖି ଟିକେ ବଡ଼ ଦିଶବା। ବାମ୍କେ ହୁଡା ବ୍ୟୁଟିର ମ୍ୟାଟ୍ ଲିକ୍ୱିଡ଼ ଲିପ୍ ନେଇଛେଁ। ଫେସ୍ଟା ଟିକେ ସାଇନ୍ ଦେବା ବୋଲି ମୁଇଁ ମାଷ୍ଟର କଣ୍ଟୁର ମେବଲିନ୍ର ହାଇଲାଇଟର ୟୁଜ୍ କରୁଛେଁ। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ, ତ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ଆଉ ଆପଣ ଯଦି ଲୁକ୍ କ୍ରିଏଟ୍ କରୁଛନ୍, ମୋର୍ ସାଙ୍ଗେ ପିକ୍ ସେୟାର କରବେ, ମତେ ଦେଖିକରି ଭଲ୍ ଲାଗବା, ଆଉ ମୁଇଁ ସେଟା ମୋର୍ ଷ୍ଟୋରିରେ ଦେମି। ଆଉ ମତେ ଫଲୋ କରବେ ଇନଷ୍ଟାଗ୍ରାମରେ, ଫେସବୁକ୍ ଲିଙ୍କ୍, ଇନଷ୍ଟା ଲିଙ୍କ୍ ମୁଇଁ ପ୍ରୋଭାଇଡ଼ କରିଦେମି ଡେସ୍କ୍ରିପସନ୍‌ରେ, ଆପଣ ସବୁ ଯାଇକରି ମତେ ଫଲୋ କରବେ। ଆଉ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ ଦବାବା ନାଇଁ ଭୁଲବେ। Thank you.